ଦେଖୁନ୍, ଇଟା ପୁଟଲ୍ରେ ତରକାରୀ କରିଛେଁ। କେନ୍ତା କରି କରିଛେଁ ଯେ, ଚାଲୁନ୍ ଦେଖମା। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ କି ରଖୁନ୍। ଆଉ ଲାଇଟ୍ଟା ସବୁ ପଳେଇ ଯାଇଛେ ଆମର୍। ଦେଖୁନ୍, ଲାଇଟ୍ଟା ପଳେଇ ଯାଇଛେ, ପୁରା ଅନ୍ଧାର ଦିଶି ଯାଉଛେ ଇଟା। ଇଟା ସବୁ ପୁଟଲ୍, ଆଲୁ ଆଉ ପାତଲଘଣ୍ଟା ବି ବାହାର କରିଦେଇଛେଁ। ଆଉ କେନ୍ତା କି କାଟୁଛେଁ ଦେଖୁନ୍, ଇଟା ଦେଖୁନ୍ କେନ୍ତା କି କାଟୁଛେଁ, ମୋର୍ କାଟବାର୍ ଷ୍ଟାଇଲ୍ଟା ଦେଖୁନ୍। କାଁ କରି ପୁରା ଚାର୍ ଖଣ ମଝିରୁ କରିକି ଚାର୍ ଫାଲ୍ ପାଞ୍ଚ ଫାଲ୍ କରିଦେଲେ, ଲମ୍ବା ଲମ୍ବା କରି କରିଦେଲେ କାଁ ହେସି, ସୁରକୁଟି ଯାଏସି। କିନ୍ତୁ ଏନ୍ତା କି ରାନ୍ଧିଲେ କି ନାଇଁ, ମସଲାଟା ସବୁଆଡ଼େ ଭେସି ସୁରକୁଟି ହେଇକି ନାଇଁ ରହେ, ଭଲ୍ ହେସି। ମୁଇଁ ତ ହେନ୍ତା କରସିଁ। ଦେଖୁନ୍, ମୋର୍ କାଟବାର୍ ଷ୍ଟାଇଲ୍ଟା ଆଉ ଥରେ ଦେଖେଇ ଦଉଛେଁ ମୁଇଁ ପାଖୁ। ଇଟା ପୁରା ଏନ୍ତା କି କାଟସିଁ। ଆମର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରବେ, ଫୁଲ୍ ୱାଚ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ଦେଖୁନ୍, ଇଟା ଏନ୍ତା କରି କାଟସିଁ। ଆଉ ଥରେ କାଟି ଦଉଛେଁ ପୁରା ଏଟା। ଆମର୍ ଘରେ ପୁଟଲ୍ ତରକାରୀଟା ଖାଇବାର୍ ଟିକେ ମନ୍ ନାଇଁ କରନ୍ ବେଲେ ମୁଇଁ ଏଇଟା ଯେନ୍ତା ହେଲେ ଟିକେ ଅଲଗା ପ୍ରକାର କରି କରି କରସିଁ। ଦେଖୁନ୍, ଆଜି କେନ୍ତା କରିଛେଁ। ଏଇଟା ସବୁକେ କାଟି ଦେଇଛେଁ, ଆଳୁ ବି କାଟି ଦେଇଛେଁ, ଆଳୁ କମ୍ ଦେଇଛେଁ, ଯୁଡ଼େ ଆଳୁ ଦେଇଛେଁ, ଆଉ ଏକା ସାଙ୍ଗେ ପାତଲଘଣ୍ଟା ଯୁଡ଼େ ବି ହେନେ କାଟି ଦେଇଛେଁ। ଆଉ ଜିରା ଟିକେ, ଯେତ୍କି ତେଲ ଲାଗ୍ବା ପୁରା ଦେଇ ଦେଇଛେଁ ହେ ତରକାରୀରେ। ଆଉ ଜିରା ଟିକେ ଫୁଟେଇକି ସାଙ୍ଗେ ସାଙ୍ଗେ ଦେଇ ଦେଇଛେଁ, ସବୁକେ ଦେଇ ଦେଇଛେଁ। ଏଟା ଢାପି ଢାପିକି ଯେନ୍ତା ସିଝବା ହେନ୍ତା ଲୁଣ ଟିକେ, ହଲ୍ଦି ଟିକେ ଦେଇକରି ପୁରା ଭାଜିଦେମା ଟିକେ ଆଗ। ତାପରେ ଏଟା ହାଇରେ ପୁରା ରଖିଛି, ପାନିଟା ଟିକେ ମରବା ଯାକେ କି ନାଇଁ ହାଇରେ ରଖିଛି, ନହେଲେ ଭଲ୍ କରି ଭାଜି ନାଇଁ ହୁଏ। ଆଉ ଦେଖୁନ୍, ଏଟା ଭାଜି ହେଇଗଲା କି ଅଦା ଟିକେ, ଲୁଣ ଆଉ ହଲ୍ଦି ସବୁକେ ହେଟା ଦେଇ ଦେଇଛି। ଆଉ ସେ ପାତଲଘଣ୍ଟା ଯେନ୍ ଦେଖୁନ୍, ହେଟା ସିଝିଗଲାନ ପୁରା, ମଝିକେ ନେଇକରି ହେଟା କେଞ୍ଚି ଦେମି। କେଞ୍ଚି ଦେମି ହେଲେ ସବୁ ବିଲିଯିବା ପୁରା। ଦେଖୁନ୍, ଏଟା ଏନ୍ତା କେଞ୍ଚି ଦେଲେ ବିଲିଯିବା ସବୁଟା। ଆଉ ହେତି ମସଲା ଗୁଣ୍ଡ ଦେଇଦେମି। ମସଲା ଗୁଣ୍ଡ ଦେଇଦେଇକି ତାପରେ ସବୁକେ ହେଟାକେ ଇଛେନକା ଘାଣ୍ଟି ଦେମି ହେଲେ ସବୁଆଡ଼େ ମସଲା କୋଟିଂ ହେଇଯିବା ପୁରା। ଦେଖୁନ୍, ସବୁଆଡ଼େ ହେଇଯିବା। ଟିକେ ଢାପିକିରି ପୁରା ମସଲାଟା ତାର୍ ଗନ୍ଧଟା ଯିବା ଯାକେ ଟିକେ ଇଏ କରିଦେମି। ଆଉ କସ୍ତୁରୀ ମେଥି ଟିକେ ହେଟା ରଖିଛି, ଦେଖୁନ୍, ଏ କସ୍ତୁରୀ ମେଥି ଟିକେ ଦେମି ହେତି। ଆଉ ଗରମ ମସଲା ଅଧା ଚାମଚ ଦେମି। ମସଲା କେତେ ତ ଦେଇଛି ଦେଖିଲେ, ବହୁତ କମ୍ ଦେଇଛି, ଛୋଟ ଚାମଚଟା ଚାମଚେ ଦେଇଛି। ଆଉ ଗରମ ମସଲା ବି ଅଧା ଚାମଚ ଦେମି। ଦେଖୁନ୍, ହେଟା ଗରମ ପୁରା ସିଝିଗଲାନ, ଇଛେନ୍ ବାହାର କରିଦେମି। ପୁରା କେନ୍ତା ବଢ଼ିଆ କୋଟିଂ ହେଇଯାଇଛି ଦେଖୁନ୍। ତାପରେ ଇଟାକେ ଥଣ୍ଡା କରିଦେମି, ଇହାଦେ ଥଣ୍ଡା କରିଦେମି। ପୁରା ଥଣ୍ଡା ହେଇଗଲାନ। ଏଟା ଦହି ରଖିଛେଁ, ଦହିରେ କଳା ଲୁଣ ଟିକେ ଦେଇକରି ଏଟା ଦେଇଦେମି ହେଥି। ଦେଖୁନ୍, ଏଟା କଳା ଲୁଣ ଟିକେ ଫେଣ୍ଟିକରି, ବହୁତ ବହଳିଆ ନାଇଁ ରଖି, ଯେନ୍ତା ଝୋଲ୍ ବାଗି ରହେବା ହେନ୍ତା ରଖିଛେଁ। ଦେଖୁନ୍, ହେଟା ଦେଇଦେଲି। ଆଉ ଢାପିକି ଏଇଟା ରଖିଦେଇଥିମି, ଆଉ ଘଣ୍ଟା ଘୁଣ୍ଟି ନାଇଁ କରେ। ଅଧା ଘଣ୍ଟା ଯାକେ ଦହିବରା କେନ୍ତା ଟିକେ ରହିଗଲେ ତ ଭେଦସି, ହେନ୍ତା ଇଟା ଅଧା ଘଣ୍ଟା ଯାକେ ରଖିଦେମି, ତାପରେ ଖାଏମୁ। ଆପଣମାନେ କରିକି ଖାଇ ଦେଖବେ ଆଉ କମେଣ୍ଟ କରବେ। ରହୁଛି, ବାଏ।